ଆଜ୍ଞା ନମସ୍କାର, ମୁଇଁ କୋଶଲ କବି ଚିତ୍ରସେନ ବାଗ। ହଷ୍ଟେଲ ଆଉ ଘର୍ ଭିତରେ ରହବାର୍ ବହୁତ ଡିଫରେନ୍ସ। ଗୁଟେ କବିତା ଲେଖିଛେଁ, ଯେନ୍ଟାର ଶୀର୍ଷକ ହଉଛେ ହଷ୍ଟେଲ ଲାଇଫ୍, ଯେନ୍ଟାକି ଯେନ୍ ଛୁଆମାନେ, ପିଲାମାନେ ହଷ୍ଟେଲକେ ରହବାକେ ପହଲା ପହଲା ଆସନ୍, ତ ବହୁତ ଖରାପ ଲାଗ୍ସି। ତାକେ ସେମାନକେ ମୁଇଁ ଗୁଟେ କଥା କହେମି, ସେମାନେ ଘର କଥା ସୋର୍ ନାଇଁ କରବାର୍ କଥା। ଆଉ ହଷ୍ଟେଲରେ ନୂଆ ନୂଆ ସାଙ୍ଗମାନେ ମିଲସନ୍, କେତେ ଏନ୍ଜୟ କରସନ୍, ସେ ହିସାବକେ ନେଇକରି ମୁଇଁ ଗୁଟେ କବିତା ଲେଖିଛେଁ। ଆଶା କରୁଛେଁ ସବକେ ବହୁତ ଭଲ୍ ଲାଗ୍ବା। କବିତାର ଶୀର୍ଷକ ହଉଛେ ଲାଇଫ୍ ଭିତରେ ହଷ୍ଟେଲ ଲାଇଫ୍। ଲାଇଫ୍ ଭିତରେ ହଷ୍ଟେଲ ଲାଇଫ୍, ଲାଗ୍ସି କେଡ଼େ ସୁନ୍ଦର ମଜା, ରାଗ ରୁଷା ଆଉ ଅଭିମାନ ବି ଅଛେ, ବେଲେ ବେଲେ ମିଲସି ସଜା। ରହି ଜାନଲେ ବହୁତ ବଢ଼ିଆ, ରହି ଜାନଲେ ବହୁତ ବଢ଼ିଆ, ନାଇଁ ଜାନଲେ ଖରାପ, ଆଉ ସାଙ୍ଗସାଥି ନେ ସବେ ମିଲବେ, ଘରର କଥା ନାଇଁ ଭାବ। ପହଲା ପହଲା ଟିକେ ଖରାପ ଲାଗ୍ସି, ପହଲା ପହଲା ଟିକେ ଖରାପ ଲାଗ୍ସି, ପରେ ଲାଗ୍ବା ବନେ, ଏତ୍କି ଖୁସି ମିଲବା ଏନେ, ନାଇଁ ମିଲେ କେନ୍ସି ଠାନେ। ଇସ୍କ ହେବା, ଇସ୍କ ହେବା, ପ୍ୟାର ବି ହେବା, ଗମ୍ ବି ମିଲବା ଇନେ, ଗମ୍ ବି ମିଲବା ଇନେ, ସାଙ୍ଗସାଥି ମିଲେ, ରୁଷା ଥିଲା ଜୁତେ, ଦ ଏଣ୍ଡ ବି ହେବା ଇନେ। ଯିଏ ରହିଛେ, ଯିଏ ରହିଛେ ସେ ଜାନିଛେ ହଷ୍ଟେଲର ସବୁ ମଜା, ଆର୍ ହଷ୍ଟେଲ ଲାଇଫ୍ ଯଦି ଏନ୍ଜୟ ନାଇଁ କରବୁ, ପରେ ପାଇବୁ ସଜା, ଆଉ ପରେ ପାଇବୁ ସଜା।